ଅଛି। ଏବେ ଅଫର୍ ଚାଲିଛେ, ହେତାର ଆମେ ଟିକେ ମଗେଇଦେଲୁ ଏଇଟା। ଢିଲା ଅଛି। ପଇସା ମାଗୁଛେ ଯେ। ନା ଫସି ଘିଚଲେ ବି। ତ ଗାଇସ୍, ଏତ୍କି ଦିନ ପରେ ଆସିଯାଇଛେ ଆମର୍ ଫ୍ୟାନ୍ ଆସିଯାଇଛେ, ଯେନ୍ଟା କି ହେଲା। ତ ତମକେ ଦେଖେଇ ଦଉଛେଁ, ଆନି କରି ଫାଡ଼ା ଫୁଡ଼ି କରିଛୁଁ, ଆମେ ହେଲା ଭିତରେ ରଖିଛୁଁ। ଏଟା କି ଖୋଲା ଯାଉଛେ, ଏଟା ବାଜାଜର। ଏଟା ରେଟ୍ କେତେ ଅଛେ, କାଣା ତମକେ ଦେଖାବି। 3450 ଟଙ୍କା ଅଛେ। ଏବେ ଅଫର୍ ଚାଲିଛେ, ହେତାର ଆମେ ଟିକେ ମଗେଇଦେଲୁ। ଏଟା ହେଲା 1500 ଭିତରେ, 1700, 1500 ନେଇଛେ। ଦେଖ। ଢିଲା ଅଛି। ଆର୍ ଢିଲା ଥିଲେ ତ ଘୁରବା। ଖାଲି ତଲେ ଦେଖା, ଖୋଲି କରି ଦେଖା ନା ଏଟା। ଖୋଲୁ ନା ତୁ ଆରୁ। ତ ଏଟା ପ୍ଲେନ୍ ଅଛି, ଏଟା ଲଗାମୁ କାଁ ଆମେ ଭିତରେ? ଏଟା ଆମେ ଭିତରେ ଲଗେଇମୁ। ସ୍ମୁଥ୍ ଅଛି ନା? ଦେଖୁଥିବେ। ଦେଖୁଛ, ଘୁରେଇ ଦେ, ଘୁରେଇ ଦେ। ଏଟା ଟିକେ ଘୁରେଇ ଦେ ନୁ। ଦେଖ, କେନ୍ତା ଘୁରୁଛି ଦେଖ। A few moments later. ଏଟା ଲଗାବା କାଜେ ଆମେ ଏବେ ଏଟାକେ ମୁଛଲା ନେ ନିସ୍କାବି, ସେ ଛଡ଼ପଟା ଅଛେ ଭିତରେ। ଆର୍ ଆମର ବିହା ଭୁଇ ହେଲା ବେଲକେ ଆର୍ ପୁରା ସେଟିଂ କରାଯିବା। ଦେଖ ମା, ଆମ୍ମା ଦେଖ। ହଁ, ଏବେ ଭଲ୍ କରି କହୁଛି ଦେଖ ଆମ୍ମା। ଇ ଖାଲି ପଇସା, ପଇସା ନା। ହଏ, କେ କରବୁ କି ଯା? ପଇସା ମାଗୁଛେ ଯେ। ଠାଏ କର ମାରି ଦି ଦେବି ଯେ। ଖାଲି ପଇସା, ପଇସା ବୁଝି ନା ବୁଆ। ସାମାନ ଆସିଯାଇଛେ ଫ୍ୟାନ୍ କାଜେ। ଦେଖ, ସିଧି ଆଜି ପଢ଼ି କରି ଆସଲା, ଦେଖ। ଆରେ ଦେ ଅଛି, ଏ ପାଖେ ଅଛି ତା। ଡବା ନେ ଆନିଥିଲୁ। ଆର୍ ୱାରିଂ ଅଛି ତା, ଘରକେ ନି ହେବାର୍ ତା। ଖାଲି ଫ୍ୟାନ୍ ଗୁଟେ ଲଗେଇଥିମୁ। ଶୀତ୍ ମାସେ ଫ୍ୟାନ୍ ଲଗା ଯାଉଛେ ବେଲେ ଭାବ, କେନ୍ତା ନି ଥିବା। ଖରା ମାସ ପଲେଇ ଗଲା, ଫ୍ୟାନ୍ ନି। ଏଟା ରେଗୁଲେଟର ମାନେ ଆଗ ମୁଇଁ କଟକ ନେ ଥିଲି ଯେ ଇଟା ମାନେ ସବୁ ଜାଣିଥିଲି। ଏଟା କାଣା ବୋଲସନ୍, ଏଟାକେ କାଣା ବୋଲସନ୍, ସର୍କିଟ୍ କେଟା ମାନେ ବୋଲସନ୍, ମୁଇଁ ପାସରି ଗଲି ନା, ସବୁ ପାସରି ଗଲି। ଫାଇନାଲି ଗାଇସ୍, ରସି ରୁସା ଲାଗିଗଲା ନା ପୁରା। ଦେଖୁଛ ତ କେତେ କଷ୍ଟେ ଏତ୍କି ଖଣେ ହିଟାଲି, ଖଣେ ହିଟାଲି, ଦେଖୁଥିବେ, ଜୁମ୍ କରିଦଉଛେଁ। ତ କେଡ଼େ ଖଣେ ହିଟାଲି ଆର୍ ଇଟା ଲୁଆ ଗଲା ନା ଫସି। ଘିଚଲେ ବି।